ସାଇନିଂ ଅଛି ଦେଖୁନ୍, ଚଉଡ଼ା ଧଡ଼ି ଉପରେ ଅଛି, ବହୁତ ହି ବଢ଼ିଆ। ଏଟା ବ୍ଲାଉଜ ବି ଲାଇନିଂ ଆସବା। ବ୍ଲାଉଜ ପିସ୍ ବି ଦେଖୁନ୍, ଇତାର ଲାଇନିଂ ଡିଜାଇନ ଆସିଯିବା। ଏଟା ବ୍ଲାଉଜ ଆସବା। ବ୍ଲାଉଜ ପିସ୍ ୱାର୍କ ବାଲା ବି ଚଲେ। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ତାର ଦାମ କାଣା ଆସବା? ଏଟା ଆସିଯିବା ମାତ୍ର 5000 ଆସିଯିବା। କେଡ଼େ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍, ଏତ୍କି ଶସ୍ତା ଦାମରେ ଆପଣମାନେ ପାଇଯାଉଛନ୍। ସେଥିଲାଗି ଦେଖୁନ୍, ସମ୍ବଲପୁରର ସବୁଠୁ ଶସ୍ତା ସମ୍ବଲପୁର ଶାଢ଼ୀ ଦୁକାନ ଇଟା ହିଁ, ଇନକେ ହିଁ ଆସିକରି ଆପଣମାନେ ସବୁଠୁ ଶସ୍ତା ଦାମରେ ଆପଣମାନେ ଶାଢ଼ୀ ମାନେ ଘିନିକି ନେଇପାରବେ। ତାରପରେ ପ୍ରିମିୟମ କ୍ୱାଲିଟି ଶାଢ଼ୀ ଦେଖୁନ୍, 1700 ଟଙ୍କା। ଏକ ସେ ଏକ କଲେକ୍ସନ ଦେଖୁନ୍, 1700 ଟଙ୍କା ଲେଖା। ଯେନ୍ଟା ନେବେ 1700 ଟଙ୍କା ଲେଖା। ଇ ପାଟ ସବୁ ମାତ୍ର 4000ରେ ଆସବା, ରଜ ସ୍ପେଶାଲ। ରଜ ସ୍ପେଶାଲ ଦେଖୁନ୍, ଅଫରରେ ଛଡ଼ା ହଉଛେ ମାତ୍ର 4000 ଟଙ୍କା। ଯେନ୍ ପାଟଲି ପାଟ ନେବେ 4000 ଟଙ୍କା ଦେଖୁନ୍। ପାଟ ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କାରେ ଦେଖୁନ୍। ଏଟା ଡବଲ ସପ୍ତା। ଏଟା ଦେଖୁନ୍, ଏଟା ସେ ଭାଇରାଲ ଡିଜାଇନ ଯେନ୍ତି ପାଇବେ, ଆଞ୍ଚଲରେ ବି ଷ୍ଟାର ସପ୍ତା, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା। ଇ ଷ୍ଟାର ସପ୍ତା ଆପଣମାନେ ଖୁଜବେ ବେଲେ ବି କାହିଁ ନା ପାନ୍, ଏକ୍ସକ୍ଲୁସିଭ ବିଚିତ୍ରା ହ୍ୟାଣ୍ଡଲୁମ୍ରେ ଦେଖୁନ୍, ସମ୍ବଲପୁରନୁ ଆପଣମାନେ ପାଇଯିବେ। ବହୁତ ହି ବଢ଼ିଆ କ୍ୱାଲିଟି ବାଲା କଲେକ୍ସନ ଆପଣମାନେ ନେଇପାରବେ। କେତେ ବଢ଼ିଆ ଲାଗୁଛେ, ତାର ଦାମ କାଣା ଆସବା? ଦେଖୁନ୍, ଏଟା ବି ଦେଖୁନ୍, ପେପର ବର୍ଡର ଗୁଟେ କେତେ ବଢ଼ିଆ ଡିଜାଇନଟେ। ଏଟା ଦେଖୁନ୍, ଏଟା ଆଞ୍ଚଲ। ଆଞ୍ଚଲ ବି ପୁରା ଦେଖୁନ୍, 5-6 ହଜାର ଟଙ୍କା ଶାଢ଼ୀ ବାଗି ଲାଗୁଛେ। ଇଟା ଆସବା 3300ରେ ଆସବା। ଦେଖୁନ୍, 3300 ଟଙ୍କା ଦେଖୁନ୍, କେତେ ବଢ଼ିଆ ଡିଜାଇନ ଆର୍ ନୂଆ ଡିଜାଇନର ଶାଢ଼ୀ। ଆର୍ ଯେ ଦେଖିବେ ତ 5-6 ହଜାର ଟଙ୍କା ଶାଢ଼ୀ କେଁ ବୋଲବେ ଦେଖୁନ୍। ବ୍ଲାକ୍ ଆସବା, ଇଟାର ବି ବହୁତେ ଡିମାଣ୍ଡ ଆସି, ସପ୍ତା ବର୍ଡର। ଇଟା ରେଡ୍‌ରେ ବ୍ଲୁ ଆସବା। ଯାହାକେ ଯେନ୍ କଲର ପସନ୍ଦ ଲାଗବା, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ। ହଁ, ଇଟା ମାତ୍ର 3800ରେ ଆସିଯିବା। ଦେଖୁନ୍, 3800 ଟଙ୍କା ଲେଖା ଶାଢ଼ୀ ଦେଖୁନ୍, କ୍ୱାଲିଟି ବହୁତ ହି ବଢ଼ିଆ ପସନ୍ଦ ଅଛେ, ଯେନ୍ ମାନେ ବି ନେବେ। ବ୍ଲାଉଜ ପିସ୍ ଥାଇକି ଦେଖୁନ୍, ଯେନ୍ଟା ଅଛେ ଦେଖୁନ୍, 700 ଟଙ୍କା ଲେଖା। ଯେନ୍ଟା ବି ଆପଣଙ୍କୁ ପସନ୍ଦ ଲାଗୁଛେ ଦେଖୁନ୍, 700 ଟଙ୍କା ଦେଖୁନ୍, ରଜର ସ୍ପେଶାଲ ଅଫରରେ ମଗେଇ ପାରବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଯେନ୍ଟା ନେବେ 700 ଟଙ୍କା ଲେଖା ଦେଖୁନ୍। ଆସବା। ମାତ୍ର? ମାତ୍ର 800। ଗୋଟେ 1500 କି 2000 କହିବେ ବୋଲେ ଦେଖୁନ୍। ସବୁ ମାନେ ସେଟ୍ ଆସବା ହେଟା। ଡ୍ରେସ ସେଟ୍ ଦେଖୁନ୍, 800 ଟଙ୍କା ଦେଖୁନ୍, କେତେ ବଢ଼ିଆ ପୋଷାବା ଦେଖୁନ୍ ଆପଣମାନେ। ବିଚିତ୍ରା ହ୍ୟାଣ୍ଡଲୁମ୍ ଦେଖୁନ୍, 800 ଟଙ୍କାରେ ଦେଖୁନ୍, ପୁରା ପ୍ୟାଣ୍ଟ, ଦୁପଟ୍ଟା ସବୁ ଆସବା ସେଟ୍ ଦେଖୁନ୍, ଏଟା 800 ଟଙ୍କାରେ। 800। ଏଟା ବି ଦେଖୁନ୍, 800 ଟଙ୍କାରେ। ପୁରା ସବକଠୁ ଶସ୍ତା ଅଛି ଦେଖୁନ୍, 800 ଟଙ୍କା। କମ୍ପେୟାର କରି ଦେଖୁନ୍ ଆପଣ କେତେ ଶସ୍ତାରେ ଏଟା ବି 800। ଯାଉଛେ। ଏଟା ଦେଖୁନ୍, ଡବଲ ସପ୍ତା ଅଛି। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆର୍ ତାର ବଡି ଦେଖୁନ୍, ତଲେ ସପ୍ତା, ଉପରେ ସପ୍ତା। ଉପରେ ସପ୍ତା ଆସବା। ଆର୍ କେତେ ବାନ୍ଧ କାମ ହେଇଛେ, କେତେ ବଢ଼ିଆ କାମ ହେଇଛେ ଦେଖୁନ୍। ଡବଲ ସପ୍ତା ଥାଇକି ତ 7-8 ହଜାର ହେଇଥିବ, ଯେନ୍ତା କାମ ହେଇଛେ। ମାତ୍ର ଏଟା 6000ରେ ଆସବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ଚଉଡ଼ା ଧଡ଼ି ଥାଇକି, ଯୁଡ଼େ ସପ୍ତା ଥାଇକି ଦେଖୁନ୍, ମାତ୍ର 6000 ଟଙ୍କାରେ ବେଲେ ପୋଷାବା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ କେ ପହଞ୍ଚିଲିନ ସମ୍ବଲପୁରର ସବୁଠୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ ବିଚିତ୍ରା ନାନୀ ଘର ଦୁକାନକେ। ତାଙ୍କରନୁ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ କେତେ କମ୍ କମ୍ ଦାମରେ ଦେଇଦେସନ୍। ଆପଣମାନେ ଯଦି ଭଲ୍ ଦୁକାନ ଖୁଜୁଛନ୍ କମ୍ ଦାମକେ କେନ ଭଲ୍ ଶାଢ଼ୀ ମିଲବା ବୋଲି, ଇଟା ବେଷ୍ଟ ଦୁକାନ ହେ। ଆପଣମାନେ ଆସୁନ୍ ତାଙ୍କର ଦୁକାନେ, ବହୁତ ବଢ଼ିଆ ବଢ଼ିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ପୁରା ଶସ୍ତାରୁ ଶସ୍ତା ଦାମରେ ଘିନିକି ନେବେ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖ, ବହୁତ କ୍ୱାଲିଟି ବାଲା ଆଉ ଇନଫରମେଟିଭ ଭ୍ଲଗଟେ ହେବା। ତ ଚାଲୁନ୍ ଭିଡିଓକେ ବିନା ଡେରି ଷ୍ଟାର୍ଟ କରମା, ଦେଖମା ସମ୍ବଲପୁର ବଡ଼ ବଜାର ବିଚିତ୍ରା ହ୍ୟାଣ୍ଡଲୁମ୍‌ନୁ ସମ୍ବଲପୁରୀ ଶାଢ଼ୀ। ବେଲେ କିଛି ହିସାବର କଲେକ୍ସନ ମାନେ ଦେଖୁନ୍, ଦେଖବାର୍ ଲାଗି ପାଇବେ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖୁନ୍, ପୁରା ପାହାଡ଼ ବାଗି ଗଦା ହେଇଛେ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଯେନ୍ ଯେନ୍ ଡିଜାଇନ ଖୋଜବେ ସବୁ ଆଭେଲେବଲ୍ ଅଛେ। ଆର୍ ଇଆଡ଼େ ଦେଖୁନ୍, ଆଜିର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍, ସବୁ ପ୍ୟାଚ୍ ୱାର୍କ ନେଇକରି ସବୁ ବଛା ବଛା ଶାଢ଼ୀ ସବୁ ସଜେଇକି ରଖିଛନ୍। ତ ଯାଉଁ ତାଙ୍କର ପଚରାମା। ତ ନାନୀ, ଫେର୍ କେ ସ୍ୱାଗତ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ବିଚିତ୍ରା ମେହେର। ଆମର୍ ଦୁକାନଟା ହଉଛେ ସମ୍ବଲପୁର ବଡ଼ ବଜାର ସମଲେଇ ମନ୍ଦିର ପାଖେ। ସମଲେଇ ମନ୍ଦିର ପାଖେ ହିଁ ତାଙ୍କର ଦୁକାନଟା ଅଛି। ଯେନ୍ ମାନେ ବି ଆସବେ ସମ୍ବଲପୁର ସମଲେଇ ମନ୍ଦିରେ, ବହୁତ ଲୋକ ରେମଣ୍ଡା ବୋଲି କନଫ୍ୟୁଜନ, ରେମଣ୍ଡା ଆସବାର ନାଇନ, ଆପଣମାନେ ସମ୍ବଲପୁର ଆସୁନ୍, ତାଙ୍କର ଦୁକାନଟା ସମ୍ବଲପୁର ବଡ଼ ବଜାରରେ ହିଁ ଅଛି। ଆର୍ ଯେନ୍ ମାନେ ବି ଜାନି ନା ପାରଲେ ତାଙ୍କୁ ଫୋନ କରବେ ବେଲେ ଆପଣମାନେ ଯାଇକରି ଏଇ ଯେ ନିଜେ ଯାଇକରି ରିସିଭ୍ କରି କରି ବି ଆନବେ, ଆର୍ ସବୁ ତାଙ୍କର ଦୁକାନେ ପହଞ୍ଚିକରି ଆପଣମାନେ ଆରାମସେ ବସିକରି କଲେକ୍ସନ ବାଛି ବାଛି ନେଇ ପାରବେ। ଆର୍ ଯେନ୍ ମାନେ ବି ଆସି ନା ପାରନ୍, ଇ ଶାଢ଼ୀ ମାନେ ଦେଖୁନ୍, ଯେନ୍ସିଟା ବି ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବି ମଗେଇ ପାରବେ। ତ ଏଟା ହେଲା ପ୍ରୋସେସ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ? ଆଜି ଆମେ ଦେଖମା ରଜ ସ୍ପେଶାଲ 1700ର ବହୁତ ସାରା କଲେକ୍ସନ ଅଛେ। 1700ରୁ ଆରମ୍ଭ କରମା। 1700ରୁ ଆରମ୍ଭ କରମା, ବହୁତ ସାରା କଲେକ୍ସନ ଅଛେ। ଦେଖୁନ୍, ମାତ୍ର 1700ରେ। ଦେଖୁନ୍, ବହୁତ ହି ଭାଇରାଲ ହଉଛେ କଲେକ୍ସନ। ଅନଲାଇନ ପଠାଲେ ଏଟା ଶିପିଂ 50 ଟଙ୍କା ଲାଗବା। ଏକ୍ସଟ୍ରା ଖାଲି 50 ଟଙ୍କା ଶିପିଂ ଚାର୍ଜ ଲାଗବା, ମାତ୍ର 1700 ଟଙ୍କାରେ ଦେଖୁନ୍। ଆର୍ ଦୁକାନକେ ଆସଲେ ମାତ୍ର 1700 ପଡ଼ବା। 1700 ଟଙ୍କା ପଡ଼ବା। ଯେନ୍ ମାନେ ଦୁକାନକେ ଆସବେ 1700 ପଡ଼ବା। ଯେନ୍ଟା ଭଲ୍ ଲାଗବା ଟିକ୍ ଚିହ୍ନା ଦେଲେ ଆମେ ତାର ଫୁଲ୍ ଫଟୋ ଦେଇଦେମୁ। ଏଟାର ପୁରା ଫଟୋ ମାଗବେ ବେଲେ ବି ଆପଣଙ୍କୁ ଦେଇ ଦିଆହେବା। ଦେଖୁନ୍, ମାତ୍ର 1700 ଟଙ୍କା ଲେଖା। ଦେଖୁନ୍, ଏତ୍କି ଭାଇରାଲ ହଉଛେ, ଏତ୍କି ଡିମାଣ୍ଡ ହଉଛେ, ଏତ୍କି ଅର୍ଡର ଆଉଛେ ଯେ ଯାହା ଆସଲେ ବି ଷ୍ଟକ୍ ପୁରେଇ ନା ପାରବା। ହେଥିର୍ ଲାଗି ଆମେ ସବୁ ଭିଡିଓରେ ଦେଖାସୁଁ ଇ 1700ର କଲେକ୍ସନ ମାନେ। କାଏଁ ଯେ ବେଲେ ବହୁତ ଏଇଟା ଅର୍ଡର ବି ଆସି, ଆଉ ବହୁତ ଏଇଟା ଅନଲାଇନ ଯାସି, ଦୁକାନକେ ବି ଆସଲେ। ଦେଖୁନ୍, ଡେଲି ୟୁଜ ଲାଗି ବି ଭଲ୍ ଲାଗବା, କାହାକେ ଦେବାର ଥିବାର କେ ବି ସୁବିଧା ହେବା। କପଡ଼ା ବି ଭଲ୍ ରହୁଛେ, ଲମ୍ବା ଚଉଡ଼ା ବି ଭଲ୍ ରହୁଛେ। ମାତ୍ର 1700 ସବୁ। 1700 ଟଙ୍କା ଲେଖା ଦେଖୁନ୍। ସବୁ 1700। ଯେନ୍ଟା ନେବେ ଦେଖୁନ୍, 1700 ଲେଖା। ଏଇଟା ବି ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 1700 ଲେଖା। ଜବରଦସ୍ତ ଲାଗୁଛେ ଦେଖୁନ୍, 1700 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ, କେତେ କଲରଫୁଲ, କେତେଟା ଡିଜାଇନ ଅଛେ ଦେଖୁନ୍। ଯେନ୍ଟା ନେବେ 1700 ଲେଖା, ଜଲଦି ଜଲଦି ବୁକିଂ କରୁନ୍। ପେପର ବର୍ଡର ଥାନ ଦେଖୁନ୍, ମାତ୍ର 1700 ଟଙ୍କା ଦେଖୁନ୍, କେତେ ବଢ଼ିଆ ସମ୍ବଲପୁରୀ ଶାଢ଼ୀ ଆପଣମାନେ ନେଇପାରବେ। ଖାସ୍ ବିଚିତ୍ରା ନାନୀ ଘର ଦୁକାନରୁ, ଯେନ୍ଟା କି ହଉଛେ ସମ୍ବଲପୁର ବଡ଼ ବଜାର, ସମ୍ବଲପୁର ସମଲେଇ ମନ୍ଦିର ପାଖେ ହିଁ ତାଙ୍କର ଦୁକାନ ଅଛେ। ଯେନ୍ ମାନେ ବି ଆସୁଛନ୍, ତାଙ୍କର ନମ୍ବରକେ କଲ୍ କରବେ, ନିଜେ ଯାଇକି ରିସିଭ୍ କରିକି ଆନସନ୍, ଆର୍ ଦୁକାନକେ ଆସିକି ଆରାମସେ ଦେଖିପାରବେ। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ମାତ୍ର 1700 ଲେଖା। ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ଯେନ୍ଟା ନେବେ 1700, ଯେନ୍ଟା ନେବେ 1700 ଲେଖା। 1700ର ଭେରାଇଟି ଦେଖୁନ୍, କେତେ ସାରା ଭେରାଇଟି, କେତେ ସାରା ଡିଜାଇନ ଅଛେ ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, 1700 ଲେଖା। ଏଇଟା ବି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ମାତ୍ର 1700 ଟଙ୍କାରେ ପ୍ରିମିୟମ କ୍ୱାଲିଟି ଶାଢ଼ୀ ଦେଖୁନ୍, 1700 ଟଙ୍କା। ଏକ ସେ ଏକ କଲେକ୍ସନ ଦେଖୁନ୍, 1700 ଟଙ୍କା ଲେଖା। ଯେନ୍ଟା ନେବେ 1700 ଟଙ୍କା ଲେଖା। ଇଆଡ଼େ ବି ଦେଖୁନ୍ କେତେ ବଢ଼ିଆ କଲେକ୍ସନ, ମାତ୍ର 1700 ଟଙ୍କାରେ। ଏଇଟା ବି ଦେଖୁନ୍ କେତେ ବଢ଼ିଆ କଲେକ୍ସନ, 1700 ଟଙ୍କା। ଦେଖୁନ୍, 1700ର ଭେରାଇଟି ଦେଖୁନ୍, ଏତ୍କି ସାରା ଭେରାଇଟି ଆପଣ ବଡ଼ ହୋଲସେଲ ଗୁଦାମ ମାନକୁ ଖୋଜବେ ବେଲେ ବି ଆପଣ ମାନେ ନା ପାନ୍। ହେଲେ ତାଙ୍କର ଦୁକାନେ ଦେଖୁନ୍, 1700ର ଭେରାଇଟି ଦେଖୁନ୍ କେତେ ସାରା ମିଲି ଯାଉଛେ ଯେ। ଇଟା ଆସବା 1800। ଏଇଟା ଦେଖୁନ୍, 100 ଇଟା ଟଙ୍କା। ବର୍ଡର ଆସବା। ବର୍ଡର ଟିକେ ଆସିଯିବା ଦେଖୁନ୍, ଏଇଟା 1800 ଟଙ୍କା ପଡ଼ବା। 1800ର ଭେରାଇଟି ଦେଖୁନ୍, କେତେ ସାରା କଲର, କେତେ ସାରା ଡିଜାଇନ ଆଭେଲେବଲ ଅଛେ ଦେଖୁନ୍, 1800 ଟଙ୍କା ଲେଖା। ଏଇ ଦେଖୁନ୍, 1800 ଟଙ୍କା। ଏଇ ଦେଖୁନ୍, 1800 ଟଙ୍କା ଲେଖା। ସବୁ 1800। ଏଥିରେ ଶିପିଂ 50 ଟଙ୍କା ଲାଗବା। ମାତ୍ର 50 ଟଙ୍କା ଶିପିଂ ଚାର୍ଜ ଦେବେ ବେଲେ ଆପଣମାନେ ଯେନ୍ ଥିଲେ ଅଲ୍ ଇଣ୍ଡିଆ ଅର୍ଡର, ଅଲ୍ ଇଣ୍ଡିଆ ଯେନ୍‌କେ ହେଲେ ବି ପଠେଇ ଦିଆ ହେବା। ଇଟା ଦେଖୁନ୍, ଇଟା 2000ରେ ଆସବା। ଇଟା 2000 ଟଙ୍କା ଦେଖୁନ୍। ତାନୁ ଟିକେ ଅଧିକା କ୍ୱାଲିଟି, ଅଧିକା ଭଲ୍। ଇଟା 2000ରେ ଆସବା। 2000 ଲେଖା ଆସିଯିବା ଦେଖୁନ୍। ଏ ସବୁ 2000ରେ ଆସବା। 2000 ଟଙ୍କା ଲେଖା ଆସିଯିବା ଦେଖୁନ୍। ଯେନ୍ଟା ବି ନେବେ। ଇଟା ବି ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ମାତ୍ର ସବୁ 2000ରେ ଆସବା। 2000 ଟଙ୍କା ଲେଖା ଆସିଯିବା। ଇଟା ବି ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ମାତ୍ର 2000 ଟଙ୍କାରେ ଆସିଯିବା। ଏ ବହୁତ ବଢ଼ିଆ ଇ ଶାଢ଼ୀ ଲାଗୁଛେ। ଆପଣମାନଙ୍କୁ ଯେନ୍ ଯେନ୍ଟା ଦରକାର ସ୍କ୍ରିନଶଟ କରି ଉପରେ ଦିଆ ନମ୍ବରରେ ସ୍କ୍ରିନଶଟ ପଠେଇକି ଅର୍ଡର କରୁନ୍ ଅନଲାଇନ। ଆଉ ଟିକେ ଉଚ୍ଚା ରେଟ୍‌ର ଦେଖମା। କେତେ ବଢ଼ିଆ ଡିଜାଇନ ଅଛେ, ଲାଇଟ୍ କଲରରେ ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଆଉ ଏଇଟା ତାର ବଡିଟା ଦେଖୁନ୍, ବହୁତ ହି ବଢ଼ିଆ। ଆସିଯିବା, ମାତ୍ର 2400ରେ ଆସିଯିବା। 2400 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଦେଖୁନ୍, ପୁରା ନୂଆ ଡିଜାଇନ ଅଛେ। ଆର୍ ରେଟ୍ ଦେଖୁନ୍ 2400 ଟଙ୍କା। ସେଥିର୍ ବୋଲି କହେସି ସମ୍ବଲପୁରର ସବୁଠୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ। ଇନକେ ଏବେ ତାକର ଶସ୍ତା କାହିଁ ନା ପାନ୍। ଇଟା ବି ଆସବା 2400। 2400 ଟଙ୍କା। ଦେଖୁନ୍ କେତେ ଫିନିସିଂ ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 2400 ଟଙ୍କାରେ। ତାରପରେ ଦେଖୁନ୍ ଏଇଟା ଗୁଟେ, ଏଇଟା ଦେଖୁନ୍ ଆଁଚଲ, ଆର୍ ଏଇଟା ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଇଟା ଆସବା 2900। 2900 ଟଙ୍କା ଦେଖୁନ୍, ଏଇଟା ରଜର ସ୍ପେଶାଲ ଆପଣମାନେ ଘିନି ପାରବେ। ଦେଖୁନ୍ କେତେ କମ୍ ଦାମରେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍ ମିଲି ଯାଉଛେ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ, ଆର୍ ଏଇଟା ତାର ବଡିଟା ଦେଖୁନ୍। ଇଟା ଆସବା 2700। 2700 ଟଙ୍କା ଦେଖୁନ୍, ବହୁତ ହି ବଢ଼ିଆ କଲେକ୍ସନ। ତାରପରେ ଦେଖୁନ୍, ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ, ଆଉ ବଡିଟା ଦେଖୁନ୍। ଇଟା ଆସବା 2700। ଏଇଟା ବି ଦେଖୁନ୍, 2700 ଟଙ୍କା। ଏଇଟା ବି ଦେଖୁନ୍ କେତେ ବଢ଼ିଆ କଲେକ୍ସନ। ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ବେବି ପିଙ୍କରେ ଅଛେ। ଏଇଟା ବି ଆସବା 2700। 2700 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2700 ଟଙ୍କା। 3000 ଭିତରେ ଆଉ ବହୁତ ସାରା କଲେକ୍ସନ ବି ଅଛେ। 3000 ଭିତରେ ବହୁତ ସାରା କଲେକ୍ସନ ଆଭେଲେବଲ ଅଛେ, ଲେକିନ୍ ଲିମିଟେଡ କଲେକ୍ସନ ଦେଖା ଅଛି ଭିଡିଓରେ। ଆପଣ ଯଦି ଦୁକାନକେ ଆଇବେ, ସବୁ କଲେକ୍ସନ ଦେଖି ଦେଖି ନିଏ। ଏଇଟା ଆସବା 2800। 2800 ଟଙ୍କା। ଏଇଟା ଦେଖୁନ୍। ଏଇଟା ଆସବା 2900। ଏଇଟା ଦେଖୁନ୍, 2900 ଟଙ୍କା ମାତ୍ର। ଇଟା ହାଫ ହାଫରେ ଟେରାକୋଟା ଡିଜାଇନ ଆସବା, ଏଥିରେ ବ୍ଲାଉଜ ପିସ୍ ବି ଆସବା। ହାଫ ହାଫରେ ଟେରାକୋଟା ଡିଜାଇନ, ଏଥି ବ୍ଲାଉଜ ପିସ୍ ବି ଆସିଯିବା। ଏଇଟା ଦେଖୁନ୍ ଆଁଚଲ। ଏଇଟା ତାର ପୁରା ବଡିଟା ଦେଖୁନ୍। ଇଟା ଆସିଯିବା, 3300ରେ ଆସବା। 3300 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ମାତ୍ର 3300 ଟଙ୍କା। ତାର ଦେଖୁନ୍ ଏଇଟା। ପ୍ଲେନ୍ ବର୍ଡରରେ ଆସବା। ପେପର ବର୍ଡର ଥାନ ଦେଖୁନ୍ ଏଇଟା। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ତାର ବ୍ଲାଉଜ ପିସ୍। ଇଟା ଆସବା ମାତ୍ର 2800ରେ ଆସବା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2800 ଟଙ୍କା। ଏଇଟା 3000, 3500 ନୁ କମ୍ ନାଇଁ କିନ। ଲେକିନ୍ ତାଙ୍କର ଦୁକାନ ଦେଖୁନ୍ ମାତ୍ର 2800 ଟଙ୍କାରେ। ତାରପରେ ଦେଖୁନ୍ ଏଇଟା ବି ଦେଖୁନ୍ ପେପର ବର୍ଡରର ଗୁଟେ କେତେ ବଢ଼ିଆ ଡିଜାଇନଟେ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଆଁଚଲ ବି ପୁରା ଦେଖୁନ୍ 5-6 ହଜାର ଟଙ୍କା ଶାଢ଼ୀ ବାଗି ଲାଗୁଛେ। ଆର୍ ତାର ଇଟା ଆସବା 3300ରେ ଆସବା। ଦେଖୁନ୍, 3300 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଡିଜାଇନ ଆର୍ ନୂଆ ଡିଜାଇନର ଶାଢ଼ୀ। ଆର୍ ଯେ ଦେଖବେ ତ 5-6 ହଜାର ଟଙ୍କା ଶାଢ଼ୀ କେଁ ବଲବେ। ଦେଖୁନ୍, ଏତ୍କି ସୁନ୍ଦର ଦିଶୁଛେ ଶାଢ଼ୀଟା। ତାରପରେ ଦେଖୁନ୍, ଏଇଟା ବି ପୁରା ନୂଆ ଡିଜାଇନ ହେଇଛେ, ୟୁନିକ୍ ଡିଜାଇନ ହେଇଛେ। ଏଇଟା ଦେଖୁନ୍, ଏଇଟା ହେଲା ଦେଖୁନ୍ ଆଁଚଲ। ଆର୍ ତାର ବଡି ଏଇଟା ଆସବା, 3000ରେ ଆସବା। ଏଇଟା ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ମାତ୍ର 3000 ଟଙ୍କାରେ। ତାରପରେ ଦେଖୁନ୍ ଏଇଟା, ଏଇଟା ଦେଖୁନ୍ ଜବରଦସ୍ତ ଅଛେ ତାର ଆଁଚଲ। ଆର୍ ତାର ବଡିଟା ଦେଖୁନ୍। ଏଇଟା ବି ଆସବା, 3000ରେ ଆସବା। ଏଇଟା ବି ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ମାତ୍ର 3000 ଟଙ୍କାରେ ଆସିଯିବା। ତାରପରେ ଦେଖୁନ୍ ଏଇଟା, ଏଇଟା ବି ଦେଖୁନ୍ ସେ ବେବି ପିଙ୍କ କଲରରେ ଅଛେ, ଆର୍ କେତେ ସୁନ୍ଦର ଦିଶୁଛେ ଦେଖୁନ୍। ତଲେ ଉପରେ ହରିଣ ବି ଆସବା। ତାର ବ୍ଲାଉଜ ପିସ୍ ବି ଆସବା। ଦେଖୁନ୍ ଆଁଚଲ କେତେ ଗ୍ଲେଜ ଆସୁଛେ। ତାର ବଡିଟା ବି ଦେଖୁନ୍। ବହୁତ ବଢ଼ିଆ ଲାଗୁଛେ, ପୁରା ସାଇନିଂ ବି ଆସୁଛେ। ଇଟା ଆସବା ମାତ୍ର 4000 ରେ ଆସବା। ଦେଖୁନ୍, ମାତ୍ର 4000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ତାରପରେ ଦେଖୁନ୍, ପରଭା ଡିଜାଇନର ଅଛେ। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ତାର ବ୍ଲାଉଜ ପିସ୍। ଆଉ ବଡିଟା ଦେଖୁନ୍। ଇଟା ଆସିଯିବା, 4800 ରେ ଆସବା। 4800 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କାରେ ପୁରା ଗୋଲ୍ଡେନ ସାଇନିଂ। ସାଇନିଂ ବି ଆସୁଛେ। ପରଭା ଡିଜାଇନ ଥାଇ, ଏଇଟା ଏଇ ଶାଢ଼ୀର ଏତ୍କି ଡିମାଣ୍ଡ, ଯେତେ ହେଲେ ଭିଡିଓ ଯେତେ ଥର ଦେଖାଲେ ବି ଏଇଟା ପହଲା ସରସି। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ସବୁଥି ବ୍ଲାଉଜ ପିସ୍ ମାନେ ବି ଆସିଯିବା। ଆଉ ଏଇଠି ସବୁଥି ବ୍ଲାଉଜ ପିସ୍ ଆସବା, ଏଟାର ଦାମ? ଇଟା 4800 ରେ ଆସବା। 4800 ଟଙ୍କାରେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା। ତାରପରେ ଦେଖୁନ୍, ମନ୍ଦିର ଡିଜାଇନ ଅଛେ, ମୟୂର ଡିଜାଇନ ଅଛେ। ମନ୍ଦିର ଅଛେ, ବଢ଼ିଆ ଅଛେ। ତାର ଆଁଚଲ ବି ଦେଖୁନ୍, କେତେ ଗର୍ଜିୟସ୍ ହେଇଛେ ଦେଖୁନ୍। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଇଟା ଆସିଯିବା, 4800 ରେ ଆସିଯିବା। 4800 ଟଙ୍କାରେ ଦେଖୁନ୍, ବଡିଟା କିଛି ଏନ୍ତା ପ୍ରକାରରେ ଅଛେ, ବହୁତ ହି ବଢ଼ିଆ ଲାଗୁଛେ। ତାରପରେ ଦେଖୁନ୍, ଏଇଟା କ୍ରସ୍ ଡିଜାଇନରେ ଅଛେ, ଦେଖୁନ୍ କେତେ ବଢ଼ିଆ ଡିଜାଇନ, ଚଉଡ଼ା ଧଡ଼ି ଉପରେ ଅଛେ। ଏଇଟା ଦେଖିଲେ ଆଁଚଲ, ଆଉ ବଡି ଦେଖୁନ୍ କେତେ ବଢ଼ିଆ ସାଇନିଂ ଅଛେ, ଦେଖୁନ୍ ଚଉଡ଼ା ଧଡ଼ି ଉପରେ ଅଛେ, ବହୁତ ହି ବଢ଼ିଆ। ତାର ବ୍ଲାଉଜ ବି ଲାଇନିଂ ଆସବା। ବ୍ଲାଉଜ ପିସ୍ ବି ଦେଖୁନ୍, ଇତାର ଲାଇନିଂ ଡିଜାଇନ ଆସିଯିବା। ଇଟା ବ୍ଲାଉଜ ଆସବା। ବ୍ଲାଉଜ ପିସ୍ ୱାର୍କ ବେଲେ ବି ଚଲେ। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ତାର ଦାମ କାଣା ଆସବା? ଇଟା ଆସିଯିବା, ମାତ୍ର 5000 ଆସିଯିବା। ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍, ଏତ୍କି ଶସ୍ତା ଦାମରେ ଆପଣମାନେ ପାଇଯାଉଛନ୍। ସେଥିର୍ଲାଗି ଦେଖୁନ୍, ସମ୍ବଲପୁରର ସବୁଠୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ ଇଟା ହିଁ, ଇନକେ ହିଁ ଆସିକରି ଆପଣମାନେ ସବୁଠୁ ଶସ୍ତା ଦାମରେ ଆପଣମାନେ ଶାଢ଼ୀ ମାନେ ଘିନିକି ନେଇପାରବେ। ତାରପରେ ଦେଖୁନ୍ କେତେ ବଢ଼ିଆ କଲେକ୍ସନ, ଏଇଟା ଆଁଚଲ ଦେଖିଲେ, ଆର ତାର ବଡି ଦେଖୁନ୍, ଟେରାକୋଟା ଗୋଲ ଗୋଲ ହେଇକିରି ଅଛେ। ଚକ୍ର ହେଇକିରି ଅଛେ ଡିଜାଇନ। ଇଟା ଆସିଯିବା, 5000 ଆସିଯିବା। ଏଇଟା ବି ଦେଖୁନ୍, ଏଡ଼କି ବଡ଼ ଶାଢ଼ୀ ଦେଖୁନ୍, ମାତ୍ର 5000 ଟଙ୍କାରେ ମିଲୁଛେ। ତାରପରେ ଦେଖୁନ୍, ଏଇଟା ଦେଖୁନ୍, ଏଇଟା ହେଲା ଦେଖୁନ୍ ଆଁଚଲ। ଇଟା ଆସିଯିବା, ଦେଖୁନ୍, ତଲେ ସପ୍ଟା ବି ଆସବା। ସପ୍ଟା ଡିଜାଇନଟେ ଅଛେ ଫିର ଦେଖୁନ୍। ଦେଖୁନ୍, ସପ୍ଟା ଡିଜାଇନ ଥାଇକରି ହରିଣ ଡିଜାଇନ, ଏଥି ଫିର ବ୍ଲାଉଜ ପିସ୍ ଆସବା, ତାର ଦାମ କାଣା ଆସବା? ଇଟା ଆସିଯିବା, 5000 ଆସିଯିବା। କେଡ଼େ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ କଲେକ୍ସନଟା। ଏଟା ତାର ଆର୍ ଗୁଟେ କଲର ଅଛେ, ରାମା ଗ୍ରୀନ କଲର, ଇଟା ବି ମାତ୍ର 5000 ଆସିଯିବା। ତାର ରାମା ଗ୍ରୀନ କଲର ଆର୍ ବେବି ପିଙ୍କ କଲର ଅଛେ, ଯାହାକେ ଯେନ୍ କଲର ପସନ୍ଦ ଲାଗବା, ଆପଣମାନେ ଅର୍ଡର କରିପାରବେ। ତାରପରେ ଦେଖମା, ଏଇଟା ଦେଖୁନ୍ ଆଁଚଲ, ଆର୍ ବଡି ଦେଖୁନ୍। ସବୁଥିରେ ବ୍ଲାଉଜ ପିସ୍ ମାନେ ବି ଆସିଯିବା। କେତେ ଫିନିସିଂ ଅଛେ ଆର୍ କେତେ ବଢ଼ିଆ ଲାଗୁଛେ ଶାଢ଼ୀରେ, ସବୁଥି ବ୍ଲାଉଜ ପିସ୍ ମାନେ ବି ଆସିବେ। ତାର ଦାମ? ଇଟା 5000 ରେ ଆସିଯିବା। ଦେଖୁନ୍, 5000 ଟଙ୍କାରେ ଆସିଯିବା। ତାରପରେ ଦେଖୁନ୍, ଏଇଟା ଗୋଟେ କଲେକ୍ସନ। ଏଇ ଦେଖୁନ୍ ଆଁଚଲ, ଏଇଟା ହେଲା ତାର ବ୍ଲାଉଜ ପିସ୍। ବଡି ଦେଖୁନ୍, କେତେ ବଢ଼ିଆ ସାଇନିଂ ଆଉଛେ, କେତେ ବଢ଼ିଆ ସୁନ୍ଦର ଦିଶୁଛେ। ଇଟା ବି ଆସବା 5000 ରେ। ଏଇଟା ବି ଦେଖୁନ୍, 5000 ଟଙ୍କାରେ ଆସିଯିବା, ବହୁତ ହି ବଢ଼ିଆ କ୍ୱାଲିଟି ଲାଗୁଛେ କଲେକ୍ସନଟା। ତାରପରେ ଦେଖୁନ୍, ପାନ ପତରର ମିଲନ ସପ୍ଟା ଡିଜାଇନଟେ ଅଛେ। ଦେଖୁନ୍, ଏଇଟା ହେଲା ଦେଖୁନ୍ ଆଁଚଲ। ଏଥିରେ ବ୍ଲାଉଜ ପିସ୍ ନାଇଁ ନ। ଆର୍ ବଡି ଦେଖୁନ୍, ଏଥି ବ୍ଲାଉଜ ପିସ୍ ନା ଆସେ, ଇଟା ଲେକିନ୍ କ୍ୱାଲିଟି ଦେଇଛେ ଶାଢ଼ୀଟା। 4500 ରେ ଆସବା। ମାତ୍ର 4500 ଟଙ୍କାରେ ଦେଖୁନ୍, କେଡ଼େ ବଡ଼ ଶାଢ଼ୀ, ବହୁତ ହି ସୁନ୍ଦର ଆର୍ ବହୁତ ହି କ୍ୱାଲିଟି ଲାଗୁଛେ କଲେକ୍ସନଟା। ଇଟା ଆସବା, 4000 ରେ ଆସବା ଇଟା। 4000 ଟଙ୍କା। ସପ୍ଟା ବର୍ଡର। ଧଡ଼ି ସପ୍ଟା, ଏଇଟା ଦେଖୁନ୍ ଆଁଚଲ। ବ୍ଲାଉଜ ରେ ବି ସପ୍ଟା ଆସବା। ଆର୍ ବଡି ରେ ବି ସପ୍ଟା, ଏଟା ବ୍ଲାଉଜ ପିସ୍ ରେ ବି ସପ୍ଟା ଆସିଯିବା। ଏଇଟା ଦେଖୁନ୍, ଏଇଟା ସେଲିବ୍ରିଟି ମାନଙ୍କର ପସନ୍ଦ, ଦେଖୁନ୍, ପହଲା ପସନ୍ଦ, ବହୁତ ହି କ୍ୱାଲିଟି ଲାଗୁଛେ କଲେକ୍ସନଟା। ଦେଖୁନ୍, ଏଇଟା ଆଁଚଲ, ଏଇଟା ପାଟ ଧଡ଼ିରେ ଅଛେ। ଆର୍ ବଡି ଦେଖୁନ୍, ଉପରେ ସପ୍ଟା, ତଲେ ସପ୍ଟା, ବଡିଟା ପ୍ଲେନ୍ ଅଛେ। ଦେଖୁନ୍, ଆର୍ କେତେ ବଢ଼ିଆ ପାଟ ଧଡ଼ି ଅଛେ, ଦାମ କାଣା ଆସବା? ମାତ୍ର 5000 ରେ ଆସବା। ମାତ୍ର 5000 ଟଙ୍କା। ଦେଖୁନ୍, କେତେ ହାଇ ଡେଫିନେସନର ଶାଢ଼ୀ ଦେଖୁନ୍। ତାରପରେ ଦେଖୁନ୍, ଏଇଟା ବି ଦେଖୁନ୍, ସପ୍ଟା ବାଲା ଶାଢ଼ୀ, ଇ ଶାଢ଼ୀ ମାନଙ୍କର ଡିମାଣ୍ଡ ବହୁତ। ଏଇଟା ଦେଖୁନ୍ ଆଁଚଲ। ତାର ବ୍ଲାଉଜ ରେ ହେନ୍ତା ସପ୍ଟା ବର୍ଡର ଆସବା। ବ୍ଲାଉଜ ରେ ଏନ୍ତା ସପ୍ଟା ବର୍ଡର ଆସିଯିବା ଦେଖୁନ୍। ଆର୍ ତାର ବଡିରେ ଦେଖୁନ୍। ଇଟା ବି ଆସବା, 5000 ଆସବା। ଇଟା ବି ଦେଖୁନ୍, 5000 ଟଙ୍କାରେ ଆସିଯିବା। ଇଟା ଦେଖୁନ୍, ଇଟା ରେଡ୍ ବ୍ଲାକ୍ ଆସବା, ଇଟାର ବି ବହୁତ ଡିମାଣ୍ଡ ଆସି, ସପ୍ଟା ବର୍ଡର। ଇଟା ରେଡ୍ ରେ ବ୍ଲୁ ଆସବା। ଯାହାକେ ଯେନ୍ କଲର ପସନ୍ଦ ଲାଗବା, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ। ହଁ, ଇଟା ମାତ୍ର 3800 ରେ ଆସିଯିବା। ଦେଖୁନ୍, 3800 ଟଙ୍କା ଲେଖା ଶାଢ଼ୀ ଦେଖୁନ୍, କ୍ୱାଲିଟି ବହୁତ ହି ବଢ଼ିଆ ପସନ୍ଦ ଅଛେ, ଯେନ୍ ମାନେ ବି ନେବେ ପୁଷାବା ତାହାକୁ 3800 ଟଙ୍କାରେ। ତାରପରେ ଦେଖମା, ବହୁତ ହି ବଢ଼ିଆ କଲେକ୍ସନ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଆର ତାର ବଡିରେ ଦେଖୁନ୍। ଇଥିରେ ବ୍ଲାଉଜ ପିସ୍ ନା ଆସେ। ଇଟା ଆସବା, 4800 ରେ ଆସବା। 4800 ଟଙ୍କା ଦେଖୁନ୍, ଏଥି ବ୍ଲାଉଜ ପିସ୍ ନା ଆସେ। ଆର ବଡିରେ ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ, ମୟୂର ଡିଜାଇନ ଅଛେ। ଇଟା ଆଉ ଗୁଟେ ହେଇ କଲର କମ୍ବିନେସନ ରେ, ଇଟା ଆଉ ଟିକେ ଅଧିକା କାମ ହେଇଛେ ଇଟା। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଇଟା ଆସିଯିବା, 5500 ରେ ଆସବା। ମାତ୍ର 5500 ଟଙ୍କା ଦେଖୁନ୍, ଆଉ ଟିକେ ହାଇ ଅଧିକା କାମ ହେଇଛେ ଏଥି। ଆର କ୍ୱାଲିଟି ବି ଅଧିକା ଦିଶୁଛେ, ଜଣା ଯାଉଛେ। ଏଇଟା ଦେଖୁନ୍, ଡବଲ ସପ୍ଟା ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଆର ତାର ବଡି ଦେଖୁନ୍, ତଲେ ସପ୍ତା, ଉପରେ ସପ୍ତା। ଉପରେ ସପ୍ତା ଆସବା। ଆଉ କେତେ ବାନ୍ଧ କାମ ହେଇଛେ, କେତେ ବଢ଼ିଆ କାମ ହେଇଛେ ଦେଖୁନ୍। ଡବଲ ସପ୍ତା ଥାଇକି ତ 7-8 ହଜାର ହେଇଥିବା ଯେନ୍ତା କାମ ହେଇଛେ। ମାତ୍ର ଇଟା 6000 ରେ ଆସବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ଚଉଡ଼ା ଧଡ଼ି ଥାଇକି, ଯୁଡ଼େ ସପ୍ତା ଥାଇକି ଦେଖୁନ୍, ମାତ୍ର 6000 ଟଙ୍କାରେ ବେଲେ ପୋଷାବା ଆପଣଙ୍କୁ ଯେନ୍ ମାନେ ବି ନେବେ। ତାରପରେ ଦେଖୁନ୍, ମୟୂର ଡିଜାଇନ ଅଛେ, ଛଅ ଧଡ଼ିରେ ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଆର ଏଇଟା ତାର ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଜବରଦସ୍ତ ଲାଗୁଛେ। ଏଇଟା ଆସିଯିବା 6500 ରେ ଆସିଯିବା। ଏଇଟା ଦେଖୁନ୍, 6500 ଟଙ୍କାରେ। ତାରପରେ ଦେଖୁନ୍। ବିଚିତ୍ରାପୁରୀ ଦେଖୁନ୍, କେତେ ସାରା ଅଛେ, ଆମେ ଦେଖିଦେମା। ଦେଖୁନ୍। ଏଇଟା ଆସିଯିବା ଲାଇଟ କଲର। ଏଇଟା ଆସିଯିବା 5300 ରେ ଆସିଯିବା। 5300 ଟଙ୍କା ଦେଖୁନ୍, ଲାଇଟ କଲରର 5300 ଟଙ୍କାରେ ମିଲି ଯାଉଛେ, ଭାବୁନ୍। ସେଥିଲାଗି ତ କହେସି ସବୁଠୁ ଶସ୍ତା ଦୁକାନ ବେଲେ ଏଇଟା ଦୁକାନ, ଏଇ ଦୁକାନ ହିଁ ଆପଣମାନେ ଆସିକି ଦୁକାନ ନେଇ ପାରବେ। ଏଇଟା ବି ଆସିଯିବା 5300 ରେ ଆସିଯିବା। 5300 ରେ ଆସବା, ଦେଖୁନ୍, ୟେଲୋ କଲରରେ ଆସବା। ଏଇଟା ବି ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ଏଇଟା ବି 5300 ରେ ଆସବା। ଏଇଟା ଦେଖୁନ୍, 5300 ଟଙ୍କାରେ ଆସିବା। ବିଚିତ୍ରାପୁରୀର ବି ତିନିଟା କଲର ଅପସନ୍ ଆଭେଲେବଲ୍ ଅଛେ, ଆପଣଙ୍କୁ ଯେନ୍ଟା ପସନ୍ଦ ଲାଗବା ଆପଣମାନେ ବୁକିଂ କରିପାରବେ। ତାରପରେ ଦେଖମା, ପେରେ ପେରେ ମଡେଲର ଅଛେ, ସପ୍ତା ଡିଜାଇନ ଅଛେ। ଏଇଟା ଦେଖୁନ୍ ଆଁଚଲ, ଆର ଏଇଟା ତାର ବଡି ଦେଖୁନ୍। ଏଇଟା ଆସିଯିବା 5800 ରେ ଆସବା। 5800 ଟଙ୍କାରେ ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନଟେ। ତାରପରେ ଦେଖୁନ୍, ଏଇଟା ବି ପେରେ ପେରେ ମଡେଲରେ ଅଛେ। ଏଇଟା ନର୍ତ୍ତକୀ ମାନେ ଅଛନ୍। ସପ୍ତା ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଆର ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆସିଯିବା 5800 ରେ ଆସିଯିବା। 5800 ଟଙ୍କା ଦେଖୁନ୍, କେତେ ବଢ଼ିଆ କଲେକ୍ସନ। ପୁରା ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ମାନେ ଦେଖୁନ୍, କେତେ କମ୍ କମ୍ ଦାମରେ ଆପଣମାନେ ଦେଖୁନ୍। ଏଇଟା ବି ଦେଖୁନ୍, କ୍ରସ୍ ହେଇଛେ ମିଲନର ଡିଜାଇନଟେ। ଏ ଦେଖୁନ୍, ଏଇଟା ହେଲା ଆଁଚଲ। ତାର ବ୍ଲାଉଜରେ ବି ହେନ୍ତା ଚଉଡ଼ା ଆସବା। ଏଇଟା ଆସିଯିବା 5500 ରେ ଆସିଯିବା। ମାତ୍ର 5500 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ ମିଲି ଯାଉଛେ ଯେ ଆପଣମାନେ ବିଶ୍ୱାସ ନାଇଁ ଲାଗେ। ଇହାଦେ ଟିକେ ଆମେ ଡବଲ ଧଡ଼ି ଦେଖମା। ଡବଲ ଧଡ଼ିର ବି କଲେକ୍ସନ ଦେଖୁନ୍, ଏକ ସେ କଲେକ୍ସନ, ପୁରା ହାଇ କ୍ୱାଲିଟିର ଡବଲ ଧଡ଼ି। ଏଇଟା ଆସବା 6000 ରେ ଆସବା। 6000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଡବଲ ଧଡ଼ି, ମାତ୍ର 6000। ଏଇଟା କିଛି ନା 6500, 7000 ହେବାର କଥା, ଲେକିନ୍ ତାଙ୍କରନୁ ମାତ୍ର 6000 ଟଙ୍କା। ଏଇଟା ବି 6000। ଏଇଟା ଦେଖୁନ୍, 6000 ଟଙ୍କା ଡବଲ ବର୍ଡର। ଏଇଟା ବି ଦେଖୁନ୍, କେତେ ବଢ଼ିଆ ଡବଲ ବର୍ଡର ବୋଇତ ଡିଜାଇନ। ଏଇଟା ବି 6000 ରେ ଆସବା। 6000 ଟଙ୍କାରେ ଆସିଯିବା। ଏଇଟା ବି 6000 ରେ ଆସବା। ଦେଖୁନ୍, କେତେ ବଢ଼ିଆ ଡବଲ ଶାଢ଼ୀ, ଡବଲ ବର୍ଡର ଶାଢ଼ୀ ମାନେ ଦେଖୁନ୍, 6000 ଟଙ୍କାରେ। ଏଇଟା ବି 6000 ରେ ଆସବା। ଏକ ସେ ଏକ ଶାଢ଼ୀ, ଏକ ସେ ଏକ କ୍ୱାଲିଟି ଦେଖୁନ୍, ମାତ୍ର 6000 ଟଙ୍କାରେ ମିଲି ଯାଉଛେ। ଯେନ୍ଟା ନେବେ ଆପଣଙ୍କୁ ପୋଷାବା, number 1 quality, the best quality ଶାଢ଼ୀ ଦେଖୁନ୍, 6000 ରେ ମିଲି ଯାଉଛେ। ତାରପରେ ଦେଖମା, ଏ ଦେଖୁନ୍, ଗଛର ଡିଜାଇନଟେ ଅଛେ, ସେ ଗମଲା ଡିଜାଇନର ଅଛେ। ଏଇଟା ବି 6000 ରେ ଆସବା। 6000 ଟଙ୍କା ଲେଖା ଦେଖୁନ୍, ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ ଆପଣମାନେ ଅନଲାଇନ ବୁକିଂ କରିପାରବେ। ଅନଲାଇନ ନମ୍ବର ଉପରେ ଦିଆହେଇଛେ ସ୍କ୍ରିନ୍ ଉପରେ, ସେଟା ଯେନ୍ ବାହାରୁଛେ ସେଟା ହ୍ୱାଟ୍ସଆପ୍ ନମ୍ବର ହେ। ହେ ନମ୍ବରକେ ଆପଣମାନେ ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଇକି ଆପଣମାନେ ଅନଲାଇନ ଅର୍ଡର କରବେ। ଏଇଟା ବି 6000 ରେ ଆସବା। 3ରୁ 4 ଦିନ ଭିତରେ ପହଞ୍ଚେଇ ଦଉଛନ୍। ଦେଖୁନ୍, ଏଇଟା ଯେନ୍ଟା ନେବେ 6000 ଟଙ୍କା ଲେଖା। ଏଇଟା ବି ଦେଖୁନ୍, ବ୍ଲୁ କଲରର ଅଛେ ଶାଢ଼ୀ ଆଉ ପର୍ପଲ କଲରର ଧଡ଼ି ଆଁଚଲ, ଆଉ ବି ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଏଇଟା ବି 6000 ଟଙ୍କା। ଏଇଟା ବି ଦେଖୁନ୍, ଡବଲ ବର୍ଡର ଦେଖୁନ୍, କେନ୍ କେନ୍ କ୍ୱାଲିଟିର କେନ୍ କେନ୍ କିସମର ଆଉଛେ ଦେଖୁନ୍, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିଯିବା। ଏଇଟା ବି 6000 ନାଇଁ? ହଁ, ସବୁ 6000 ଡବଲ ବର୍ଡର। ଦେଖୁନ୍, ଯେନ୍ ଯେନ୍ଟା ଦେଖା ହଉଛେ 6000ର, ଯଦି ଆଁଚଲର ଫଟୋ ମାଗବେ କି କେନ୍ସି ପ୍ରକାର ତାର ପୁରା ଫଟୋ ମାଗବେ, ଆପଣଙ୍କୁ ପୁରା ହାଇ କ୍ୱାଲିଟିର ଫଟୋ ଭିଡିଓ ବି ଦେଇ ଦିଆ ହେବା। ତାରପରେ ଦେଖମା, ଏଇଟା ବି ଆସିଗଲା ମିଲନ ଡିଜାଇନଟେ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଏଇଟା ତାର ପୁରା ବଡି। ଏଥିରେ ବ୍ଲାଉଜ ପିସ୍ ନା ଆସେ। ଏଇଟା ଆସିଯିବା 6500 ରେ ଆସିଯିବା। 6500 ଟଙ୍କାରେ ଦେଖୁନ୍, ଏଇଟା ବ୍ଲାଉଜ ପିସ୍ ନା ଆସେ। ଏଇଟା ଦେଖୁନ୍, ବୋଇତ ଡିଜାଇନରେ ଅଛେ। ଏଇଟା ଦେଖୁନ୍, ଆଁଚଲଟା ବି ଦେଖୁନ୍ କେତେ ବଢ଼ିଆ ବୋଇତ ଡିଜାଇନ। ଆର ବଡିଟା ବି ଦେଖୁନ୍ କେତେ ବଢ଼ିଆ ଡିଜାଇନ। ଏଇଟା ତପୋଇ ଶାଢ଼ୀ ହେ। ଏଇଟା ଆସିଯିବା 6500 ରେ ଆସିଯିବା। 6500 ଟଙ୍କାରେ ଦେଖୁନ୍, ହାଇ କ୍ୱାଲିଟି ବାଲା ଶାଢ଼ୀ। ତାରପର ଦେଖୁନ୍, ମିଲନ ସପ୍ତାରେ ଅଛେ। ବକ୍ସ ଡିଜାଇନ ଅଛେ, ନର୍ତ୍ତକୀ ମାନେ ଅଛନ୍। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଏଇଟା ଏଥିରେ ବି ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ। ଏଇଟା ଆସିଯିବା 6200। 6200 ଟଙ୍କା ଦେଖୁନ୍। ଏଇଟା ଚାର ଲାଇନ ସପ୍ତା ଆସବା। ଏଇଟା ପୁରା ଏଫୋର୍ଡେବଲ ପ୍ରାଇସ ରେ ଆସି, ପୁରା ଚାର ଲାଇନ ସପ୍ତା ଥାଇକରି ପୁରା ବହୁତ ହି ବଢ଼ିଆ ପୋଷାବା ତାକୁ ଯେନ୍ ମାନେ ନେବେ ପୁରା। ମାତ୍ର 6500 ରେ ଆସିଯିବା। 6500 ଟଙ୍କାରେ ଦେଖୁନ୍, ଚାର ଲାଇନ ସପ୍ତା ଏଇଟା ଦେଖୁନ୍ ଆଁଚଲ। ଆର ଏଇଟା ବଡି ଦେଖୁନ୍, ଡବଲ ବର୍ଡର ଅଛେ, ଚାର ଲାଇନ ସପ୍ତା ଅଛେ। ଦେଖୁନ୍, 6500 ଟଙ୍କାରେ ବେଲେ ଯେ ବି ନେବେ ତାହାକୁ ପୋଷାବା ଶାଢ଼ୀଟା। ତାରପରେ ଦେଖୁନ୍ କଲେକ୍ସନ, ଏଇଟା ଦେଖୁନ୍, ତଲେ ଉପରେ ସପ୍ତା ଅଛେ, ପଶାପାଲି ଡିଜାଇନ ଅଛେ, ଉପରେ ଦେଖୁନ୍, ତାର ଉପରେ ଆମର ଚେସପଟି ସପ୍ତା ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଅରେଞ୍ଜ କଲରର। ମେରୁନ୍ କଲର ସାଙ୍ଗେ କମ୍ବିନେସନ ଅଛେ। ଇଟା ଦେଖୁନ୍, ଆସିଯିବା 7500ରେ ଆସିଯିବା। 7500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କଲେକ୍ସନ। ତାରପରେ ଦେଖମା, ଏଇଟା ବି ଦେଖୁନ୍, ଡବଲ ସପ୍ତା ଥାଇକିରି ଦେଖୁନ୍ କେତେ ବଢ଼ିଆ ଡିଜାଇନ ଏଇଟା। ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍, ଡବଲ ସପ୍ତା ଛଅ ଧଡ଼ିରେ ଅଛେ। ଇଟା ଆସିଯିବା 8000 ଆସିଯିବା। 8000 ଟଙ୍କାରେ ଆସିଯିବା। ତାରପରେ ଦେଖୁନ୍, ଏଇଟା ବି ଡବଲ ସପ୍ତାରେ ଅଛେ, ଛଅ ଧଡ଼ିରେ ଅଛେ। ଆଞ୍ଚଲରେ ନର୍ତ୍ତକୀ ଅଛେ। ଆର୍ ବଡି ଦେଖୁନ୍। ଦେଖୁନ୍, ସପ୍ତା ମାନେ କେତେ ଫିନିସିଂ କାମ ହେଇଛେ ଦେଖୁନ୍। ଆର୍ ତାର ବଡିରେ ବି ଯେନ୍ କାମ ମାନେ ହେଇଛେ, କେତେ ସଫା ହେଇଛେ, କେତେ ବହୁତ ବଢ଼ିଆ ହେଇଛେ ଦେଖୁନ୍। ଇଟା ଆସିଯିବା ମାତ୍ର 8000ରେ ଆସିଯିବା। 8000 ଟଙ୍କାରେ ଦେଖୁନ୍, ଆପଣ ମାନେ ଏତ୍କି ବଢ଼ିଆ ଶାଢ଼ୀ ନେଇ ପାରବେ, ପୁରା ଶୋରୁମ୍ ନୁ ବି ଜିତି ଯିବା ଏତ୍କି ବଢ଼ିଆ କ୍ୱାଲିଟିର ଶାଢ଼ୀ। ତାରପରେ ଦେଖୁନ୍, ଏଟା ତାକର ଭାଇରାଲ ଡିଜାଇନ। ଏଥିରେ ବ୍ଲାଉଜ ୱାର୍କ ନାଇଁ ନ। ଏଟା ଦେଖୁନ୍, ଆଚ୍ଛା। ଇଟା ଆସିଯିବା 7400ରେ ଆସବା। 7400। ଦେଖୁନ୍, ଏଥି ବ୍ଲାଉଜ ପିସ୍ ୱାର୍କ ନାଇଁ ଆସେ, ଲେକିନ୍ କ୍ୱାଲିଟି ଦେଖୁନ୍, ନମ୍ବର 1 କ୍ୱାଲିଟି, 7400 ଟଙ୍କାରେ। ତାରପରେ ଦେଖମା। ଷ୍ଟାର ସପ୍ତା ଆସବା, ଡବଲ ସପ୍ତା। ଏଟା ଦେଖୁନ୍, ଏଟା ସେ ଭାଇରାଲ ଡିଜାଇନ ଯେନ୍ତି ପାଇବେ, ଆଞ୍ଚଲରେ ବି ଷ୍ଟାର ସପ୍ତା, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା। ଇ ଷ୍ଟାର ସପ୍ତା ଆପଣମାନେ ଖୁଜବେ ବେଲେ ବି କାହିଁ ନାଇଁ ପାନ୍, ଏକ୍ସକ୍ଲୁସିଭ ବିଚିତ୍ରା ହ୍ୟାଣ୍ଡଲୁମ୍ରେ ଦେଖୁନ୍, ସମ୍ବଲପୁରନୁ ଆପଣମାନେ ପାଇଯିବେ। ବହୁତ ହି ବଢ଼ିଆ କ୍ୱାଲିଟି ବାଲା କଲେକ୍ସନ ଆପଣମାନେ ନେଇ ପାରବେ। କେତେ ବଢ଼ିଆ ଲାଗୁଛେ। ଇତାର ଦାମ କାଣା ଆସବା? ଇଟା 10,500ରେ ଆସବା। ଦେଖୁନ୍, 10,500 ଟଙ୍କାରେ ଯିଏ ନେବେ ପୁରା ପୋଷାବା ଶାଢ଼ୀ, କିଛି ନା ହେଲେ ବି 12-15 ହଜାର ହେଲେ ବି ନେଇଯିବେ, ହେତ୍କି କ୍ୱାଲିଟି ବାଲା ଶାଢ଼ୀ। ତାର ଆର ଗୁଟେ କଲର ଅଛେ। ଆଉ ଗୁଟେ କଲର ଅପସନ ବି ଆଭେଲେବଲ ଅଛେ। ଦେଖୁନ୍, ଷ୍ଟାର ସପ୍ତା। ଏଟା ଦେଖୁନ୍, ଆଞ୍ଚଲରେ ବି ଷ୍ଟାର ସପ୍ତା, ଆର୍ ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା। ଇ ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍, ଆପଣମାନେ ଖୁଜଲେ ବି ସୁହଜେ ମିଲେ ନାଇଁ, ହେଲେ ଦେଖୁନ୍, ବିଚିତ୍ରା ହ୍ୟାଣ୍ଡଲୁମ୍ରେ ଦେଖୁନ୍ ଆଭେଲେବଲ ହେଇଗଲାନ, ଆପଣମାନେ ଆସିକରି ତାକର ଦୁକାନୁ ବି ନେଇ ପାରବେ କି ଏଟା ବି 10,500ରେ ମିଳିବା। 10,500ରେ ଏଟା ବି ମିଳିବା, ଆପଣମାନେ ଅନଲାଇନ ବି ମଗେଇ ପାରବେ। ଆମେ ଟିକେ ଇହାଦେ ପାଟଲି ପାଟ ଦେଖମା। ତାରପରେ ଦେଖମା ଏହାନି ଆମେ କିଛିଟା ପାଟଲି ପାଟ, ପାଟଲି ପାଟ ଯେହେତୁ ପାଟଲି ପାଟ ସବୁ ମାତ୍ର 4000ରେ ଆସବା, ରଜ ସ୍ପେଶାଲ। ରଜ ସ୍ପେଶାଲ ଦେଖୁନ୍, ଅଫରରେ ଛଡ଼ା ହଉଛେ ମାତ୍ର 4000 ଟଙ୍କା। ଯେନ୍ ପାଟଲି ପାଟ ନେବେ 4000 ଟଙ୍କା। ଦେଖୁନ୍, ପାଟ ଶାଢ଼ୀ ଦେଖୁନ୍ ମାତ୍ର 4000 ଟଙ୍କାରେ ଦେଖୁନ୍। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍, 4000 ଟଙ୍କା। ହୋଲସେଲ ପ୍ରାଇସ୍ ଇଟା ମାତ୍ର 4000 ଟଙ୍କା। ହୋଲସେଲ ପ୍ରାଇସ୍ ଦେଖୁନ୍ ମାତ୍ର 4000। କେତେ ହେଭି କାମ ହେଇଛେ ଦେଖୁନ୍, 4000 କେ ଦେଇ ଦଉଛନ୍। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆର୍ ଏଟା ତାର ବଡି ଦେଖୁନ୍, ଏଟା ବି 4000 ଟଙ୍କା। ଏଟା ବି 4000 ଟଙ୍କା। ତାରପର ଦେଖମା, ଏଟା ବି ଦେଖୁନ୍ ପାଟଲି ପାଟ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆର୍ ତାର ବଡି ଦେଖୁନ୍। ଏଟା ବି 4000। ଏଟା ବି 4000 ଟଙ୍କା। ଏଟା ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆର୍ ତାର ବଡି ଦେଖୁନ୍, ଏଟା ବି ଦେଖୁନ୍ ପାଟଲି ପାଟ। 4000। ପାଟଲି ପାଟ ଶାଢ଼ୀ ଦେଖୁନ୍ ମାତ୍ର 4000 ଟଙ୍କା। ଦେଖୁନ୍ କେନ୍ କ୍ୱାଲିଟିର ମିଲୁଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ, ପୁରା ଶସ୍ତା ହିଁ ପଡୁଛେ। ତାରପର ଦେଖୁନ୍ ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ, ଏଟା ତାର ପାଟଲିଟା, ଏଟା ତାର ବଡିଟା ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ, 4000 ଟଙ୍କା। ଭରପୁର କଲେକ୍ସନ, ଭରପୁର ଡିଜାଇନ ଦେଖୁନ୍, ଯେନ୍ କଲେକ୍ସନ ମିଲି ଯାଏସି, ଆପଣମାନେ ଖୋଜବେ ବେଲେ ବି କାହିଁ ନା ପାନ୍, ଏତ୍କି ଶସ୍ତାରେ ଏତ୍କି ବଢ଼ିଆ ବଢ଼ିଆ ଡିଜାଇନ ତାକର୍ ମିଲୁଛେ ବୋଲି ଦେଖୁନ୍, ବିଶ୍ୱାସ ନା ଲାଗେ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆର୍ ତାର ବଡି ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନରେ ଅଛେ, ୟେଲୋ କଲରରେ ଅଛେ। ଏଟା ଦେଖୁନ୍ ମାତ୍ର 4000 ଟଙ୍କା। ତାରପର ଦେଖୁନ୍, ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଏଟା ମେରୁନ୍ କଲରରେ ଆସବା। ଟେରାକୋଟା ଡିଜାଇନ, ଏଟା ବି 4000ରେ ଆସବା। 4000 ଟଙ୍କାରେ ଆସିଯିବା। ଏଟା ଚଉଡ଼ା ବର୍ଡର ଆସବା। ଚଉଡ଼ା ବର୍ଡରରେ ଆସବା, ଦେଖୁନ୍, ଫୁଲ ଡିଜାଇନରେ ଅଛେ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଏଟା ବି 4000ରେ ଆସବା। ବଡି ଦେଖୁନ୍, ଏଟା ବି 4000 ଟଙ୍କାରେ ଆସିଯିବା। ଆଉ ଆମେ ଟିକେ ଇହାଦେ ଡ୍ରେସ୍ ପିସ୍ ଦେଖେଇଦେମା। ତାରପରେ ଦେଖମା ଡ୍ରେସ୍ ସେଟ୍ ମାନେ କିଛିଟା ଦେଖମା। ଡ୍ରେସ୍ ସେଟ୍ ବି ଯେହେତୁ ବହୁତ ଡିମାଣ୍ଡ ଅଛି। ମାତ୍ର ଏଟା ମାତ୍ର 800ରେ ଆସବା। ମାତ୍ର? ମାତ୍ର 800ରେ। 1500 କି 2000 କହେବେ ବୋଲୁଥିଲି ଦେଖୁନ୍। ସବୁ ମାନେ ସେଟ୍ ଆସବା ହେଟା। ଡ୍ରେସ୍ ସେଟ୍ ଦେଖୁନ୍, 800 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ପୋଷାବା। ଦେଖୁନ୍ ଆପଣମାନେ ବିଚିତ୍ରା ହ୍ୟାଣ୍ଡଲୁମ୍ ଦେଖୁନ୍, 800 ଟଙ୍କାରେ ଦେଖୁନ୍ ପୁରା ପ୍ୟାଣ୍ଟ, ଦୁପଟ୍ଟା ସବୁ ଆସବା ସେଟ୍। ଦେଖୁନ୍ ଏଟା 800 ଟଙ୍କାରେ। 800। ଏଟା ବି ଦେଖୁନ୍ 800 ଟଙ୍କାରେ। ପୁରା ସବକଠୁ ଶସ୍ତା ଅଛି ଦେଖୁନ୍, 800 ଟଙ୍କା କମ୍ପେୟାର କରି ଦେଖୁନ୍ ଆପଣମାନେ କେତେ ଶସ୍ତାରେ ପାଉଛନ୍। 800। ଯେନ୍ଟା ନେବେ ଦେଖୁନ୍ ଡ୍ରେସ୍ ସେଟ୍ 800 ଲେଖା। 800 ଟଙ୍କା। ଏଟା ଟିକ୍ ମାରିକି ପଠାବେ ତାଙ୍କୁ ଜାନବାରେ ସୁବିଧା ହେବା। ଏଟା ବି 800। ଏଟା ବି ଦେଖୁନ୍ 800 ଟଙ୍କା ଲେଖା ଡ୍ରେସ୍ ସେଟ୍। ଆଉ ବି କଲେକ୍ସନ ଆଭେଲେବଲ ଅଛି, ଆପଣମାନେ ଭିଜିଟ୍ କରିଲେ ସବୁ କଲେକ୍ସନ ଦେଖି ପାରବେ। ତାରପରେ କେନ୍ କଲେକ୍ସନ ଦେଖମା? ତାରପରେ ଦେଖମା। ଏଟା ଆମେ ଦେଖୁନ୍, ଏଟା ଆସିଯିବା ବ୍ଲାଉଜ ପିସ୍‌ରେ ଗୁଟେ, ଆମେ ଖୁଲି ଦଉଛେ ମୁଇଁ। ଏଟା ସେ କଟନ ଶାଢ଼ୀ କେଁ? କଟନ ଶାଢ଼ୀ ଏଟା। Pure cotton. ଏଟା ପ୍ରିଣ୍ଟ ଶାଢ଼ୀ ଆଏ। ପ୍ରିଣ୍ଟ ଶାଢ଼ୀ। ହଁ, ଏଟା ଆସବା। ଦେଖୁନ୍, ବ୍ଲାଉଜ ପିସ୍ ବି ଆସବା ଏଟା। ଏଟା 700ରେ ଆସବା। 700 ଟଙ୍କା ଥି ବ୍ଲାଉଜ ପିସ୍ ବି ଆସବା। ହଁ, ଏଟା ତାର କଲର ମାନେ। ଦେଖୁନ୍, 700 ଟଙ୍କା ଲେଖା। ସବୁ ଦେଖୁନ୍। 700। ବ୍ଲାଉଜ ପିସ୍ ଥାଇକି ଦେଖୁନ୍, ଯେନ୍ଟା ଅଛେ ଦେଖୁନ୍, 700 ଟଙ୍କା ଲେଖା। ଯେନ୍ଟା ବି ଆପଣଙ୍କୁ ପସନ୍ଦ ଲାଗୁଛେ ଦେଖୁନ୍, 700 ଟଙ୍କା ଦେଖୁନ୍, ରଜର ସ୍ପେଶାଲ ଅଫରରେ ମଗେଇ ପାରବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଯେନ୍ଟା ନେବେ 700 ଟଙ୍କା ଲେଖା ଦେଖୁନ୍, ପୋଷାବା ଆପଣଙ୍କୁ, ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ, 700। ଏଥିରେ ବି ଶିପିଂ 50 ଟଙ୍କା ଲାଗବା। ଇଥି ଦେଖୁନ୍, ଯେନ୍ଟା କମ୍ ଦାମ ଆସେ, ସେଟା ସେଥି ଶିପିଂ ଚାର୍ଜ ଲାଗିଯାଏସି। ଇଥି ବି ଦେଖୁନ୍, ଯେନ୍ଟା ନେବେ 50 ଟଙ୍କା ଲେଖା ଆପଣଙ୍କୁ ଶିପିଂ ଚାର୍ଜେସ ଲାଗିଯିବା। ଆଉ ଏଟା 500 ଟଙ୍କା ପଡ଼ବା। ଇଥି 500 ଟଙ୍କା। ଏଥିରେ ବ୍ଲାଉଜ ନା ଆସେ। ବ୍ଲାଉଜ ପିସ୍ ନା ଆସେ ଦେଖୁନ୍ ଇଥି। ଏଟା 500 ଟଙ୍କା ଲେଖା ପଡ଼ବା। ଦେଖୁନ୍, 500ର ବି ବହୁତ ସାରା ଭେରାଇଟି ଅଛେ। ଆପଣମାନେ ଅନଲାଇନ ମଗାଲେ ବି ଆପଣଙ୍କୁ ପଠେଇ ଦିଆହେବା। ଆପଣଙ୍କୁ ଖାଲି ଶିପିଂ ଚାର୍ଜ ଏକ୍ସଟ୍ରା 50 ଟଙ୍କା ଲେଖା ଲାଗବା। ଆପଣମାନେ ଯେନ ଥିଲେ ବି ସ୍ପିଡ ପୋଷ୍ଟ ମାଧ୍ୟମରେ ଆପଣଙ୍କୁ ପଠେଇ ଦିଆହେବା। ଏଇ ଭିତରେ ବି ଯଦି ଆପଣଙ୍କୁ ପୁରା ଫଟୋ ମାଗବେ ବେଲେ ବି ଆପଣଙ୍କୁ ପୁରା ଫଟୋ ବି ମିଳିଯିବା, ଜଲଦି ବି ମିଳିଯାଏସି ତାଙ୍କର ଦୁକାନେ। ଆପଣମାନେ ଫଟୋ ଘା ପହଞ୍ଚି ଦେଖିବେ। ତ କଲେକ୍ସନ ତ କେତନି କେତେ ଅଛେ, ସବୁ କଲେକ୍ସନ ତ ଦେଖି ନା ହୁଏ। ଆଉ ଇ ଭିତରୁ ବି ଆପଣଙ୍କୁ ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଆପଣମାନେ ଏଥି ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ ବେଲେ ଆପଣଙ୍କୁ ପୁରା ଫଟୋ ଦେଇ ଦିଆହେବା। ଏତାର ପ୍ରାଇସ୍ ଡିଟେଲ ଆପଣଙ୍କୁ କହି ଦିଆହେବା ଯେ ଆପଣଙ୍କୁ ଯଦି ଅର୍ଡର କରବାର ଲାଗି ଚାହୁଁଛନ୍, ପୁରା ଆସାନୀ ହେଇଯିବା ଆପଣଙ୍କୁ। ଆଉ ତ ଏଟା ତ ହେଲା ପ୍ରୋସେସ, ଆପଣ କେତେ ଅର୍ଡର କରିପାରବେ ଅନଲାଇନ। ଆଉ ଯେନ୍ ମାନେ ଯଦି ଆସୁଛନ୍ ତାଙ୍କର ଦୁକାନକେ, ଆଉ ବି ବହୁତ ସାରା ଭେରାଇଟି ଆସିକି ତାଙ୍କର ଦୁକାନକେ ନେଇ ପାରବେ। ଆଉ ତାଙ୍କର ଦୁକାନର ନମ୍ବର ଯେନ୍ ଅଛେ, ଏ ନମ୍ବରକେ କଲ୍ କରବେ ବେଲେ ଆପଣଙ୍କୁ ନିଜେ ଯାଇକରି ରିସିଭ କରିକରି ଆନବେ। ତ ଏଟା ହେଲା ଘିନା ବିକା ପ୍ରୋସେସ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ କରୁନ୍। ତ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲବା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଜୁହାର।